ମୋର୍ ଭାଇମାନେ ମୋର୍ ଜନ୍ମଦିନରେ ଏତ୍କି ସୁନ୍ଦର କିନା ସଜେଇବେ ବୋଲି ତ ମୁଇଁ କେବେ ଭାବି ନାଇଁ ଥାଇ। ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। ସ୍ୱାଗତ କରୁଛେ ଆଉ ଗୁଟେ ଫ୍ରେଶ ନ୍ୟୁ ମିନି ବ୍ଲଗ କେ। ତ ଗାଇସ୍, କାଲି ଯେହେତୁ ମୋର୍ ଜନ୍ମଦିନ ଥିଲା, ତ ଗାଧି ପାଧି କିନା ରେଡି ହେଇକିନା ମୋର୍ ମାମା ଆଉ ମୋର୍ ଭାଇ ଆଉ ମୁଇଁ କିନା ମା ମାଣିକେଶ୍ୱରୀଙ୍କେ ଦର୍ଶନ କରବା ଲାଗି ପଲେଇ ଆସଲୁ। ତାର୍ ପରେ ମାଙ୍କେ ଦର୍ଶନ କରସୁ ଆଉ ମାଙ୍କେ ଏତ୍କି କହିସେ କି ଆଜି ମୋର୍ ଜନ୍ମଦିନ, ଆଜି ଦିନ ଭଲରେ ଭଲରେ କଟୁ ଆଉ ସମସ୍ତଙ୍କେ ଭଲରେ ରଖିଥାଅ ମା। ଫିର୍ ମାଙ୍କେ ଦର୍ଶନ କରିକିନା ଘରକେ ପଲେଇ ଆସଲୁ। ଫିର୍ ସନ୍ଧ୍ୟା ବେଲେ ବର୍ଥଡେ ସେଲିବ୍ରେସନ କରବାର ଲାଗି ଇଟା ମୋର୍ ଭାଇମାନେ ଲିଚୁ ବଲ୍ ସଜଉଛନ୍। ଆଉ ଇଆଡେ ଦେଖି ପାରୁଥିବେ, ମୋର୍ ଭାଇମାନେ ବେଲୁନ ଫୁକବା କାମରେ ଲାଗି ପଡିଛନ୍। ଫିର୍ ବେଲୁନ ଫୁକି ସାରଲା ପରେ ମୋର୍ ଭାଇମାନେ ବେଲୁନ ସଜେଇବା କାମରେ ଲାଗି ଗଲେ। ଫିର୍ କିଛି ସମୟ ଗଲା ପରେ ଫାଇନାଲି ମୋର୍ ଭାଇମାନେ ସଜେଇ ସାରଲେ ନା। ଆଉ ଦେଖି ପାରୁଥିବେ, ମୋର୍ ଭାଇମାନେ କେତେ ସୁନ୍ଦର କିନା ସଜାସଜି କରିଛନ୍। ମୁଇଁ ତ କେବେ ଭାବି ନାଇଁ ଥାଇ ଏନ୍ତା କିନା ମୋର୍ ଭାଇମାନେ ସଜେଇବେ ବଲିକିନା। ତ thank you ଭାଇମାନେ, ଏତ୍କି ସୁନ୍ଦର କିନା ସଜେଇଥିବାରୁ। ତାର୍ ପରେ ସମସ୍ତେ ଆସଲା ପରେ କେକ୍ କାଟଲୁ। ଆଉ କେକ୍ କାଟି ସାରଲା ପରେ ସମସ୍ତେ ଗୁଟେ ଗୁଟେ କିନା ଗିଫ୍ଟ ଦେସନ୍। ଆଉ ଗିଫ୍ଟ ମାନେ ଆପଣ ମାନକେ ନେକ୍ସଟ ଭିଡିଓରେ ସେୟାର କରବି। ତାର୍ ପରେ ସମସ୍ତଙ୍କର ସାଙ୍ଗେ ଫଟୋ ଫୁଟା ହେଲୁ। ଆଉ ସମସ୍ତଙ୍କେ ଦିଲ ସେ ଧନ୍ୟବାଦ ମୋର୍ ଜନ୍ମଦିନକେ ଏତ୍କି ସ୍ପେସିଆଲ କରିଥିବାରୁ। ଫିର୍ ସମସ୍ତଙ୍କର ଲାଗି ପାୟସ, ପୁରୀ ତରକାରୀ ହେଇଥିଲା। ଫିର୍ ଇଆଡେ ଦେଖି ପାରୁଥିବେ, ମୋର୍ ଭାଇମାନେ ଧୁମଧୁମା କିନା ନାଚୁଥିସନ୍। ଆଜିର ଭିଡିଓ ଏତ୍କି ଥିଲା ନା, ରହିଲି। ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ।